Hello dear friends, welcome to another video. ତ ମୋର୍ ନାଁ ଦୀପକ ଆଉ SSC GD ସିରିଜ୍‌ର ଇଟା ଆମର୍ 2 ନମ୍ବର ଭିଡ଼ିଓ। ତ ଆମେ ଇ ସିରିଜ୍‌ରେ SSC GD 2025ରେ ଯେନ୍ ଏକ୍ଜାମ୍ ହେଇଥିଲା, ସେଥିର ଡେଟ୍ ୱାଇଜ୍ ଆଉ ସିଫ୍ଟ ୱାଇଜ୍ ଯେନ୍ କ୍ୱେଶ୍ଚନ୍ ମାନେ ଆସିଥିଲା, ତାହାକେ ଡିସ୍କସ୍ କରୁଛୁଁ। ତ ଇଟା ଆମର୍ 2 ନମ୍ବର ଭିଡ଼ିଓ। ପହଲା ଭିଡ଼ିଓରେ ଆମେ 2 ତାରିଖ, ଯେନ୍ ଫାର୍ଷ୍ଟ ଏକ୍ଜାମ୍ 2025ର 2 ତାରିଖ ହେଇଥିଲା, ତାର୍ ସିଫ୍ଟ 1ରେ ଯେନ୍ ମ୍ୟାଥ୍ କ୍ୱେଶ୍ଚନ୍ ମାନେ ଆସିଥିଲା, ତାହାକେ ଡିସ୍କସ୍ କରି ସାରିଛୁଁ। ତ ତାହାକେ ବି ଦେଖିନେବ। ଆଉ ଇ ଭିଡ଼ିଓରେ ଆମେ ସେ ସିଫ୍ଟ 1ରେ ଏକା ରିଜନିଂରେ ଯେନ୍ କ୍ୱେଶ୍ଚନ୍ ମାନେ ଆସିଥିଲା, ତାହାକେ ଡିସ୍କସ୍ କର୍ମା, ଯେନ୍ଟାକି ତୁମର SSC GD 2026 ଲାଗି ବହୁତ ହେଲ୍ପଫୁଲ୍ ହେବା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ ଚାଲ, ପହଲା କ୍ୱେଶ୍ଚନ୍‌କେ ଯିମା। ରିଜନିଂର ପହଲା କ୍ୱେଶ୍ଚନ୍ କାଣା? ଇ ଯେନ୍ ଅଛି, what should come in place of the question mark? ଇ କ୍ୱେଶ୍ଚନ୍ ମାର୍କରେ କାଣା ହେବା ବୋଲଛେ ଇ ସିରିଜ୍‌ରେ, ହଁ କି ନି? ଆଲଫାବେଟ୍ ସିରିଜ୍‌ରେ। ତ ଆମେ କେନ୍ତା କର୍ମା? ପହଲା ଲେଖିଦିଅ। ପହଲା ଦେଖ, ଇ ବୋଲେ କାଣା? ଇ କେତେ ନମ୍ବର ଲେଟର୍ ଇଂଲିଶର? 5 ନମ୍ବର ଲେଟର୍ ଏ। Hଟା 8 ନମ୍ବର ଲେଟର୍ ଏ, ଆଉ Oଟା 15 ନମ୍ବର ଲେଟର୍ ଏ, ହଁ କି ନି? Hଟା କେତେ ନମ୍ବର ଲେଟର୍ ଏ? 8, Jଟା 10 ଆଉ Pଟା 16, ହଁ କି ନି? ଦେଖ, ରିଲେସନ୍ ଦେଖ, 5, 8, 15, 8, 10, 16। ତ 5ରେ 3 ମିଶାଲେ 8, ପହଲା ଲେଟର୍ ସାଙ୍ଗେ ପହଲା ଲେଟର୍‌ର ସମ୍ପର୍କ କାଣା? +3, 3 ମିଶାଲେ 8, ଆଉ 8ରେ 2 ମିଶାଲେ 10। ତ ସେକେଣ୍ଡ ଲେଟର୍‌ର ସମ୍ପର୍କ କାଣା କି 2 ବଢ଼ିଛି। ଫାର୍ଷ୍ଟଥିରେ 3 ବଢ଼ିଛି, ସେକେଣ୍ଡଥିରେ 2 ବଢ଼ିଛି, ଆଉ ଲାଷ୍ଟଥିରେ 15, 1, 16, 1 ବଢ଼ିଛି। ତ ଆମେ କାଣା ଜାନ୍‌ମା କି ତାର୍ ପଛର୍ ବାଲାଟାନୁ, ଇ ବୋଲେ ତାର୍ ପଛର୍ ବାଲା ଠାନୁ ଇ ପହଲା ଲେଟର୍‌ଟା 3 ଅତକା ହେଇକରି ଆଇଛେ, ହଁ କି ନି? ସେକେଣ୍ଡ ନମ୍ବରଟା 2 ଅତକା ହେଇକରି ଆଇଛେ, ଥାର୍ଡଟା 2 ଅତକା ହେଇକରି ଆଇଛେ। ତ ବାସ୍, ଇନ କରିଦିଅ। ତ ଏଟା କାଣା ହେଇଥିବା? ପହଲା ଲେଟର୍ 3, ଯେହେତୁ ଇତାର ଇନ ଯେନ୍ କ୍ୱେଶ୍ଚନ୍ ମାର୍କ ଯେନ୍ଟା ହେବା, ତାର୍‌ନୁ ପହଲା ଲେଟର୍‌ଟା 3 ବଢ଼ିକରି Q ହେଇଥିବା। ତ Qରୁ 3 କମେଇ ଦିଅ। Qରୁ 3 କମାଲେ କେତେ ହେବା? Q କେତେ ନମ୍ବର ଲେଟର୍? Q ହଉଛେ 17 ନମ୍ବର ଲେଟର୍। ତ 3 କମାଲେ 14, 14 ହଉଛେ N। ତ ଏନ୍ତା ଦୁଇଟା ଅପସନ୍ ଅଛେ। Pରୁ 2 କମେଇ ଦିଅ। ସେକେଣ୍ଡ ଲେଟର୍ କେତେ ବଢ଼ିକରି ହେଇଥିବା? 2। ତ Pରୁ 2 କମେଇ ଦିଅ। Pରୁ 2 କମାଲେ କାଣା ହଉଛେ? N। ତ ଦୁଇଟା N, ଦୁଇଟା N, ଗୁଟେ N ଅପସନ୍‌ରେ ଅଛେ, ତ ଇଟା ହେବା ଆମର୍ ଠିକ୍ ଉତ୍ତର। ଏନ୍ତା କରି ତମେ ସଲ୍ଭ କରବ। କିଛି ନାଇଁ, ପହଲା ଯେନ୍ ବି ଲେଟର୍ ଅଛେ ତାର୍ ସେଟା କେତେ ନମ୍ବର ଇଂଲିଶ ନମ୍ବର ଆଲଫାବେଟ୍, ସେଟାକେ ଲେଖିତେ ଯିବ, ଆଉ ତାର୍ ଭିତରେ ରିଲେସନ୍ ଦେଖିଦେବ, ଅଟୋମେଟିକାଲି ଆନ୍ସର୍ ପାଇଯିବ। ହଁ କି ନାଇଁ? ତ ଆଲଫାବେଟ୍ ସିରିଜ୍‌କେ ଏନ୍ତା ତମେ ସଲ୍ଭ କରବ। ଚାଲ ଯିମା ସେକେଣ୍ଡ କ୍ୱେଶ୍ଚନ୍‌କେ। ଦେଖ, ଏନ୍ତା ଯଦି ନମ୍ବର ନ୍ୟୁମେରିକାଲ ସିରିଜ୍ ଆଏବା, ତମେ କାଁ କରବ? ପହଲା ଗ୍ୟାପ୍ ଲୁଡ଼ବାର୍ ଲାଗି ଚେଷ୍ଟା କରବ। ଯେ ଦେଖ ନା, 208 ଅଛେ, 190 ଅଛେ, 163 ଅଛେ, 127 ଅଛେ, 82 ଅଛେ, ଲାଷ୍ଟକେ କାଣା ହେବା କହିଛି। ଗ୍ୟାପ୍ ନୁର, 208 ଆଉ 90 ଭିତରେ ଗ୍ୟାପ୍ ହଉଛେ 27। ସରି, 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 27 ନାଇଁ ସେ। ଗ୍ୟାପ୍ କେତେ? 10, 18। କେତେ ଗ୍ୟାପ୍ ହେ? 18। 190 ଆଉ 63 ଭିତରେ ଗ୍ୟାପ୍, 163 ଭିତରେ ଗ୍ୟାପ୍ ହଉଛେ 27। 163 ଆଉ 127 ଭିତରେ ଗ୍ୟାପ୍ କେତେ ହେବା? 36। ହେଲା, ଆଉ 127 ଆଉ 82 ଭିତରେ ଗ୍ୟାପ୍ ହଉଛେ 45। ତ କାଣା ହଉଛେ, ସେ ଗ୍ୟାପ୍ ଦେଖ ବଢ଼ିତେ ଯାଉଛେ, 9, 9 ବଢ଼ିତେ ଯାଉଛେ। ଗ୍ୟାପ୍‌ଟା ଦୁଇଟା ଲାଗି ଲାଗି ଥିବା ଅଙ୍କ ଭିତରେ ଗ୍ୟାପ୍‌ଟା 9, 9 ବଢ଼ିତେ ଯାଉଛେ। ପହଲା 18 ଥିଲା, 18, 9 27 ହେଲା, 27, 9 36 ହେଲା, 36, 9 45 ହେଲା। ଏବେ ଯେନ୍ ଗ୍ୟାପ୍‌ଟା କେତେ ହେବା? 45, 9 54। ତ କାଣା କମିତେ ଯିବା, ଫେନ୍ କାଣା ହଉଛେ, ସବୁ କମିତେ ଯାଉଛେ, ହଁ କି ନି? ତ 82ରୁ 54କେ କାଟି ଦିଅ। 82ରୁ 54 କାଟିଲେ କେତେ ହେବା? 82 ମାଇନସ୍ 54, 12ରୁ 4 ଗଲେ 8, 8 ଏକକ ଘରେ ଗୁଟେ ନ ଅପସନ୍ ଅଛେ, ତ ଇଟା ହେବା ଠିକ୍ ଉତ୍ତର। ଏନ୍ତା କି ତମେ ଇ ବାଲା କ୍ୱେଶ୍ଚନ୍‌କେ ସଲ୍ଭ କରବ। ପହଲା ଗ୍ୟାପ୍ ଦେଖବ, ତାକର ଭିତରେ ରିଲେସନ୍ ନୁରବାର୍ ଲାଗି ଚେଷ୍ଟା କରବ, ହଁ କି ନାଇଁ? ଚାଲ 3 ନମ୍ବରକେ ଦେଖମା। 3 ନମ୍ବର କାଣା ଅଛେ? JMB ଯଦି 5139 ହେବା, JAMB 5139 ହେବା, BALM 9521 ହେବା, ତେବେ Lର କୋଡ଼୍ ନମ୍ବର କେତେ ବୋଲି କହିଛି। ଦେଖ ବଲା, ଇ ଦୁଇ ଭିତରେ କାଣା କମନ୍ ଅଛେ? କମନ୍ ଅଛେ B, B, A, A, M, M। ତୁମକର କୋଡ଼୍ ଭିତରେ କାଣା କମନ୍ ଅଛେ କେଁ ଦେଖ। ହଁ, ଦେଖ, 5, 5, 9, 9, 1, 1। ତ କେନ୍ଟା ବାକି ରହିଗଲା? 2 ରହିଗଲା। ତ 2 କାହାର କୋଡ଼୍ ହେଇଥିବା? Lର କୋଡ଼୍ ହେଇଥିବା, ହଁ କି ନି? ଦେଖ, ଇନ ବି ଦେଖ, ସେ A, B, M ଅଛେ, 519 ଅଛେ, ଆଉ ଇନ ବି ସେ A, B, M ଅଛେ, ଆର୍ 519 ଅଛେ। ତ କେନ୍ଟା ବାକି ରହିଗଲା? 2 ଗୁଟେ ରହିଗଲା, ଯେନ୍ଟା କି L। ଆଉ ଇନ ଏକ୍ସଟ୍ରାଟା କାଣା ରହିଲା? L ରହିଲା। ତ Lର କୋଡ଼୍ ନମ୍ବର କେତେ ହେଇଥିବା? 2 ଏକା ହେଇଥିବା। ତ 2 ହଉଛେ ଇ କ୍ୱେଶ୍ଚନ୍‌ର ଠିକ୍ ଉତ୍ତର। ହେଲା, ତ ଚାଲ ନେକ୍ସଟ କ୍ୱେଶ୍ଚନ୍‌କେ ଯିମା। ନେକ୍ସଟ କ୍ୱେଶ୍ଚନ୍ କାଣା ଅଛେ? ବ୍ଲଡ୍ ରିଲେସନ୍ ବାଲା କ୍ୱେଶ୍ଚନ୍। ହେଲା, ତ ଦେଖ, ତାକେ ଟିକେ ଛୋଟ କରିଦେମା। ଦେଖ, X@C means X is the daughter of C। ମାନେ ତାହେଲେ ଏଟ୍ the rate ବୋଇଲେ କାଣା? ଡଟର ରିଲେସନ୍ ବୋଇଲେ କାଣା? ବୋଇଲେ X is the daughter of C ବୋଇଲେ C ଟା ବଡ଼ ହେବା, X ଟା ତାର ଡଟର ହେବା, ହଁ କି ନି? ତ ଇନ N@E ବୋଇଲେ କାଣା? E ର ଡଟର ହେବା, E ର ଡଟର ହେବା N, ହଁ କି ନି? ତ ଇଟା ଗୁଟେ କାଣା ମୁଇଁ ଏନ୍ତା ବାଡ଼ିଟେ କାଁ ହେଲା ଦେନି, ଇଟା ଜେନେରେସନ୍ ଗ୍ୟାପ୍। ତ E ବଡ଼ ହେବା, ଗୁଟେ ଜେନେରେସନ୍ ଛାଡ଼ଲା ପରେ N, ଆଉ ତାର କାଣା N ଟା ଡଟର ହେବା, ଡଟର ବୋଇଲେ କାଣା? N ଟା ଫିମେଲ୍ ହେବା। ତ ଫିମେଲ୍ ଲାଗି ଆମେ ମାଇନସ୍ ଚିହ୍ନା ୟୁଜ୍ କର୍ମା, ହେଲା। ତାରପରେ ଇ ଯେନ୍ ଡଲାର ସିମ୍ବଲ ହେଲା, ଇତାର ମିନିଂ କାଣା? ଇତାର ମିନିଂ ହଉଛେ X is the husband of C, ମାନେ ୟାଡ଼ର ବାଲାଟା ହଜବେଣ୍ଡ ହେଇଥିବା ଇତାର, ହଁ କି ନି? ତ ଇଟା ହଜବେଣ୍ଡ ହେବା J ର, ହଁ କି ନି? ତ ଇଟା ହଜବେଣ୍ଡ ହେବା J ର, ତ ଏମାନେ ସେମ୍ ଜେନେରେସନ୍ର ହେବେ, ତ ଇଟା ହଜବେଣ୍ଡ ହେବା J ର, ତ H ଲେଖିଦିଅ ହଜବେଣ୍ଡ। ତ J ଟା କାଣା ହେବା? ତ ଇଟା ହଜବେଣ୍ଡ ଯେହେତୁ ଇଟା ପ୍ଲସ୍ ହେବା, ମେଲ୍ ହେବା, ଆର୍ J ଟା କାଣା ହେବା? ମାଇନସ୍, ବୋଇଲେ ନେଗେଟିଭ୍, ଫିମେଲ୍ ହେବା, ହଁ କି ନି? ତାରପରେ J ପରେ ଏଟ୍ the rate ଫେନ୍ S ହେଲା। ଏଟ୍ the rate ମାନେ କାଣା? J ଗୁଟେ ଡଟର ହେଇଥିବା କାର? S ର ଡଟର। ତ ଫେନ୍ ଗୁଟେ ଜେନେରେସନ୍ ବଢ଼ଲା, S ର ଡଟର ହଉଛେ J, ତ ମାଇନସ୍ ତ ଅଲରେଡ଼ି ଅଛେ, ହଁ କି ନି? ତ ଆମକେ କାଁ ବୋଲୁଛେ, how is J related to N? J ଟା କେନ୍ତା କରି N ସାଙ୍ଗେ ରିଲେଟେଡ୍ ହେବା କହିଛି। ତ J ଟା କାଣା ହେବା? ଦେଖ, N ର ଫାଦର ବୋଇଲେ E ର ଡଟର ହଉଛେ N, ହଁ କି ନି? ତ N ର ଫାଦର ହେବା E, ଆଉ J ଟା ହଉଛେ E ର ୱାଇଫ୍, ହଁ କି ନି? ତ N ର ମଦର ହେବା କିଏ? J। ତ J କେନ୍ତା ହିସାବେ ରିଲେଟେଡ୍ ହେବା? ମଦର। J କାଣା ହେଇଥିବା? ମଦର। କାର? N ର। ଏନ୍ତା ହିସାବେ ତମେ ଟ୍ରି ବନେଇକରି ବ୍ଲଡ୍ ରିଲେସନ୍ର ପ୍ରୋବ୍ଲେମ୍କେ ସଲ୍ଭ କରବ, ହଁ କି ନାଇଁ? ଚଲୋ, ନେକ୍ସଟ କ୍ୱେଶ୍ଚନ୍କେ ଯିମା। ତାକେ ବି ଛୋଟ କରବାକେ ପଡ଼ବା। ବାସ୍, ଦେଖ, ଇନ ଫୋଲ୍ଡିଂ ବାଲା ପ୍ରୋବ୍ଲେମ୍। ଇଟା ଯଦି ପେପରଟା ଏନ୍ତା ଅଛେ, ତାପରେ ଏନ୍ତା ଫୋଲ୍ଡ କରି ଦିଆଗଲା, ଇଆଡ଼ୁ ଫୋଲ୍ଡ କରି ଦିଆଗଲା, ଫେର୍ ଇନ କଟ୍ ଦୁଇଟା ଲଗେଇ ଦିଆଗଲା, ତିନିଟା କଟ୍, ସରି। ତେବେ ଇଟାକେ ଯଦି ଅନଫୋଲ୍ଡ କର୍ମା ବୋଲେ କେନ୍ତା ଦିଶବା କହିଛେ। ସିମ୍ପଲ୍ ଜିନିଷ୍ ଦେଖ, ଇଟାକେ ଯେତେବେଲେ ଅନଫୋଲ୍ଡ କରବ, ଇ ଆଡ଼କେ ଯିବା, ହଁ କି ନି, ଭାଗଟା। ତ ଇନ ଯେନ୍ ଏନ୍ତା ବନିଛେ, ଇନ ବି ଆଉ ଗୁଟେ ଏନ୍ତା ବନବା, ଇନ ଯେନ୍ ଚାର୍ ଖୁଟିଆ ଗଲେ ଏନ୍ତା ବନିଛେ, ଇନ ବି ଚାର୍ ଖୁଟିଆ ବାଲା ଗୁଟେ ବନବା, ଆର୍ ଇନ ଯେନ୍ ଏନ୍ତା ବନିଛେ, ଇଆଡ଼େ ବି ଆଉ ଗୁଟେ ଏନ୍ତା ବନବା। ତ ଦେଖିଦିଅ କେନ୍ ପିକ୍ଚର ହେନ୍ତା ଆସିଛେ। ତ ଇନ ଗୁଟେ ନ ଅଛେ, କିନ୍ତୁ ଇନ ଡବଲ୍ ଏନ୍ତାଟା ବନବା। ତ ଇଟା ନାଇଁ ସେ, ଉପରେ ନ କିଛି ନାଇନ, ଇଟା ବି ନାଇଁ ସେ। ଇନ ଦେଖ, ଡବଲ୍ ବନିଛେ, ଇଟା ଗୁଟେ ଟିକେ ଗ୍ୟାପ୍, ଇନ ଡବଲ୍, ଇଟା ଗୁଟେ ଟିକେ ଗ୍ୟାପ୍, ଇନ ଡବଲ୍, ଆଉ ଇନ ଚାରିଟା ବନିଛେ। ତ ଇଟା ହିଁ ଠିକ୍ ଉତ୍ତର ହେଇଥିବା। ଇଟା ବି ଇନ ଡବଲ୍ ନାଇନ, ତ ଇଟା ବି ନାଇଁ ହୁଏ। ତ 3 ନମ୍ବର ହିଁ ଠିକ୍ ଉତ୍ତର। ଏନ୍ତା କି ତମେ ଅନଫୋଲ୍ଡ ବାଲାଟା କରବ। ତ ନେକ୍ସଟ କ୍ୱେଶ୍ଚନ୍କେ ଯିମା, ଚାଲ। ଦେଖ। ଇଟା ହଉଛେ ରିପିଟେଟିଂ ସିରିଜ୍ ବାଲା କ୍ୱେଶ୍ଚନ୍, ହଁ କି ନି? ଦେଖ, ଇଟା ଗୋଟେ ଦେଖ, ଇଟା ପରେ ଟିକେ ଗ୍ୟାପ୍ ଅଛେ, ତ ଇଟା ଚାରଟା ଚାରଟା କ୍ଲଷ୍ଟରରେ ଅଛେ, ଚାରଟା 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 କ୍ଲଷ୍ଟରରେ ଅଛନ୍, ମାନେ ଚାରଟା ଚାରଟା ଭାଗ କରିକିରି ଅଛନ୍, ହଁ କି ନି? ତ କାଁ କରବ, ଏନ୍ତା ଭାଗ ଥିଲେ ଫାର୍ଷ୍ଟଟାକେ ଲାଷ୍ଟଟାକେ ଦେଖବାର୍ ଲାଗି ଚେଷ୍ଟା କରବ। ଫାର୍ଷ୍ଟଟା ଦେଖ, ଫାର୍ଷ୍ଟଟା ଇନ କିଛି ତ ନାଇନ, ଇନ O ଅଛେ, O ପରେ R ଇନ ଅଛେ। ତ O ପରେ R ଅଛେ, ତ O ପରେ O ରେ କେତେ ମିଶିଲେ R ହେବା? O ର ତାର ନ୍ୟୁମେରିକାଲ ଭ୍ୟାଲୁ କେତେ? 15, ଆଉ R ର 18, 3 ବଢ଼ିତେଲ୍ ଯାଇଛେ। ତ R ର 3 ବଢ଼ିଛେ କେଁ ଦେଖ, 18 3 21, ତ ହଁ, 21, R ର 3 ବଢ଼ଲେ 21 ନମ୍ବରଟା ହଉଛେ U, ଯେନ୍ଟାକି 21 ହେ। U ରେ ଫେନ୍ 3 ବଢ଼ିଛେ, 21 3 24, ହଁ, X ର ଭ୍ୟାଲୁ ବି 24 ହେ, ତ 3 3 ବଢ଼ିତେଲ୍ ଯାଉଛେ। ତ ଫାର୍ଷ୍ଟ ଲେଟର କାଣା? 3 3 ବଢ଼ିତେଲ୍ ଯାଉଛେ। ତ ଇନ ଯେନ୍ ସଂଖ୍ୟା, ଇନ ଯେନ୍ଟା ହେବା ଲେଟର, ତାର୍ନୁ 3 ବଢ଼ିକିରି O ହେଇଥିବା। ତ O ରୁ 3କେ କାଟିଦିଅ, O ବୋଲେ 15ରୁ 3 କାଟିଲେ କେତେ? 12। 12 କାର ଭ୍ୟାଲୁ ହେ? L। L ମାତ୍ର ଦୁଇଟି ଅପସନ୍ରେ ଅଛେ, ଇ ଅପସନ୍ରେ ବି ଅଛେ, ଇ ଅପସନ୍ରେ ବି ଅଛେ। ତ ଇ ଅପସନ୍ କଟଲା, ଇ ଅପସନ୍ କଟଲା। ଏବେ କାଁ କରବ? ଲାଷ୍ଟଟାକେ ଦେଖବ, ଫାର୍ଷ୍ଟଟାକେ ଦେଖବ, ଲାଷ୍ଟଟାକେ ଦେଖବ। ଲାଷ୍ଟଟା କାଣା ହଉଛେ? M। M ପରେ P ହେଇଛେ। M ର ଭ୍ୟାଲୁ କେତେ? 13। ଆଉ P ର ଭ୍ୟାଲୁ 16। ଇନ ବି 3 ବଢ଼ିତେଲ୍ ଯାଇଛେ। P ର ଭ୍ୟାଲୁ 16 3 19, S ର ଭ୍ୟାଲୁ, ହଁ, 3 ଇନ ବି ବଢ଼ିତେଲ୍ ଯାଇଛେ। S ରେ 3 ମିଶଲେ ବୋଲେ 19ରେ 3 ମିଶଲେ 22, ସରି, S ର ଭ୍ୟାଲୁ 17 ହେ, ସରି, P ର ଭ୍ୟାଲୁ 16, S ର ଭ୍ୟାଲୁ 19 ହେ, ହଁ କି ନି? ହଁ, ଇନ ତ ଲାଷ୍ଟରେ କିଛି ନାଇନ, ହଁ କି ନି? ଇନ ଲାଷ୍ଟରେ କିଛି ନାଇନ, ଦେଖ। ତ କାଣା ଇନ S ରୁ ଇନ 3 ବଢ଼ିତେଲ୍ ଯାଇଥିବା, ଫେନ୍ ଇନ 3 ବଢ଼ିତେଲ୍ ଯାଇଥିବା, ତ 3 3 6, S ବୋଲେ 19, 19ରେ 6 ମିଶଲେ କେତେ? 25। ତ 25 କାର ଭ୍ୟାଲୁ ହେ? Y ର ଭ୍ୟାଲୁ। ତ ଲାଷ୍ଟରେ କାଣା ହେବା? Y ହେବା। ତ ଲାଷ୍ଟରେ Y କେନ୍ ଅପସନ୍ରେ ଅଛି? ଇଥିରେ ବି ଅଛି, ଇଥିରେ ବି ଅଛି। ତ ସରଲା। ତ ଦୁଇଟା ଅପସନ୍ ତ କଟଲା, ବାକି ଦୁଇଟା ଅପସନ୍ ରହେଲା। ତ ଚାଲ, ଲାଷ୍ଟକେ Y ଦୁଇଥିରେ ଅଛି। ଏବେ ଦେଖ, 2 ନମ୍ବରକେ କାଣା ଅଛି? H। H ପରେ ଇନ 2ରେ ତ କିଛି କାଣା ହେବା ଆମେ ନି ଜାନବାର୍। ଇନ ଦେଖ, ଇନ ଦୁଇଥିରେ ଅଛି, N ପରେ Q ଅଛି। N ର ଭ୍ୟାଲୁ ଅଛି କେତେ? 14। ଆର୍ Q ର ଭ୍ୟାଲୁ 17। ଫେନ୍ ସବୁ ଲେଟର୍ ତାମାନେ 3 3 ବଢ଼ିତେଲ୍ ଯାଇଛେ। ହଁ କି ନି? ତ H ପରେ 3 ବଢ଼, 8, H ହଉଛେ 8, 8 3 11, 11 ନମ୍ବର କିଏ? K ହେ। ତ L K ଇଥିରେ ଅଛେ, ତ ଇଟା ହେବା ଆମର୍ ଠିକ୍ ଉତ୍ତର, ଇଟା ନାଇଁ ହୁଏ। ଏନ୍ତା କରି ତୁମେ ଇ ରିପିଟେଡ୍ ସିରିଜ୍ ବାଲା କ୍ୱେଶ୍ଚନ୍କେ ସଲ୍ଭ କରବ। କ୍ଲଷ୍ଟରକେ ପହଲା ନୁରବ, ଆଉ ଫାର୍ଷ୍ଟ ଲେଟର୍କେ ଲାଷ୍ଟ ଲେଟର୍କେ ଫୋକସ୍ କରବ। ଯଦି ଦୁଇଟା ସେମ୍ ଅଛେ ଫାର୍ଷ୍ଟ ଆଉ ଲାଷ୍ଟଟା, ତେବେ ମଝିଟାକେ ଟେକିଦେଲେ ଅଟୋମେଟିକାଲି 16 ମିଲିଯିବା, ହଁ କି ନାଇଁ? ତ ଚାଲ ନେକ୍ସଟ କ୍ୱେଶ୍ଚନ୍କେ ଯିମା। ନେକ୍ସଟ କ୍ୱେଶ୍ଚନ୍କେ ଦେଖ, ଏଟାକେ ଫେନ୍ ଛୋଟ କରବାକେ ପଡ଼ବା ଟିକେ। କାଣା? ବେସ୍, ଇ ଚାରିଟା ଭିତରୁ ଦ ଅଡ୍ ମ୍ୟାନ୍, ବୋଲେ ଅଡ୍ ଏତେ ପଢ଼ବାର୍ ନାଇଁ ନ ଆମକେ, ଖାଲି ଜଷ୍ଟ ଟିକେ ବଡ଼ ବଡ଼ ଲେଟର୍କେ ଦେଖବ, ଯେନ୍ଟାକି ଅଡ୍ ମ୍ୟାନ୍, ବୋଲେ ଇ ଭିତରୁ ଅଡ୍ଟାକେ ବାଛବାର ଅଛେ ଆମକେ, ହେଲା। ତ ଦେଖ, F, F ହଉଛେ କେତେ? F ପରେ H, ବୋଲେ F G H ଦୁଇ ବଢ଼ିଛେ, H I G, ତ ଦୁଇ ଦୁଇ ବଢ଼ିତେଲ୍ ଯାଉଛେ, ହଁ କି ନି? ଇନ ଦୁଇ ବଢ଼ିତେଲ୍ ଗଲା, ଇନ ବି ଦୁଇ ବଢ଼ିତେଲ୍ ଗଲା। S ପରେ S T U, U V, ଇନ ଦୁଇ ବଢ଼ଲା, କିନ୍ତୁ ଇନ U V direct ହେଇଗଲା। ତ ଇଟା, ଇତାର ସାଙ୍ଗେ ଇ ସେମ୍ ନାଇଁ ସେ, ହେଲା। 3 ନମ୍ବରକେ ଚେଷ୍ଟା କର୍ମା, କାର୍ ସାଙ୍ଗେ କିଏ କେନ୍ତା ସେମ୍ ହେବା ଯେ। H I J K L, ଦୁଇ ଦୁଇ ବଢ଼ିତେଲା ମାନେ ଯାଉଛେ। ତ ଇନ ବି ଦୁଇ ଦୁଇ ବଢ଼ିତେଲ୍ ଗଲା, ପହଲା ଅପସନ୍ F H J ରେ ଦୁଇ ବଢ଼ିତେଲ୍ ଗଲା, +2 +2, ହଁ କି ନି? ଆଉ ଲାଷ୍ଟ ଇ 3 number option H J L ରେ ଇନ ବି ଦୁଇ ବଢ଼ିତେଲ୍ ଗଲା। ତ କାଣା, କିନ୍ତୁ B number ଅପସନ୍ରେ ଦୁଇ ବଢ଼ିତେଲ୍ ନି ଯେ, ତ ଇଟା ହେବା ଅଡ୍ ମ୍ୟାନ୍, ଇଟା କାଣା ହେବା? ଅଡ୍। ତ B number ହେବା ଠିକ୍ ଉତ୍ତର। ଇ ଲାଷ୍ଟଟା ଚେକ୍ କରବାର ହିଁ ନାଇନ ଆମକେ ଆଉ, ହଁ କି ନାଇଁ? ଇ ଦୁଇଟା ସେମ୍ ହେଲେ ତ ମଝିଟା ଅଲଗା ହେଲା, ତ ମଝିଟା ଅଡ୍ ହେବା, ସିମ୍ପଲ୍। ତ ଚାଲ ଟିକେ କର ପଢ଼ାମା। 8 ନମ୍ବର କ୍ୱେଶ୍ଚନ୍କେ ଯିମା। ଦ ପୋଜିସନ୍ ଅଫ୍, ହଁ, ମନେକର, the positions of how many letters will remain unchanged if each letter in the word graceful is arranged in the English alphabetical order? ତ ଗ୍ରେସଫୁଲ୍କେ ପହଲା ଲେଖିଦିଅ, G R A C E F U L। ଇଟାକେ ଯଦି ଆମେ ଆଲଫାବେଟ୍ ଅର୍ଡରରେ ସଜାମା, ତ କେତେଟା ଲେଟର୍ ଅନଚେଞ୍ଜ ରହେବା କହିଛେ? କାଣା ରହେବା କହିଛେ? ଅନଚେଞ୍ଜ। ତ ଚାଲ ଆଲଫାବେଟିକାଲ ଅର୍ଡରରେ ଲଗ। ପହଲା A ଅଛେ, A, A ପରେ B ନାଇନ, C ଅଛେ, E ଅଛେ, ତାପରେ E ପରେ F, ହଁ, F ଅଛେ, ତାପରେ L ଅଛେ, ତାପରେ ସରି, G ଅଛେ, G ପରେ L ହେବା, ତାପରେ R ଅଛେ, ତାପରେ U ଅଛେ। ତ ଚେକ୍ କର କେତେଟା ଲେଟର୍ ଅନଚେଞ୍ଜ ରହେଲା ଯେ। ଇନ G ଅଛେ, ପହଲା ଲେଟର୍ A ହେଲା, ତ ଇଟା ତ ଚେଞ୍ଜ ହେଲା, ସେକେଣ୍ଡଟା ବି ଚେଞ୍ଜ ହେଲା, ଥାର୍ଡଟା ବି ଚେଞ୍ଜ ହେଲା, 4 ନମ୍ବରଟା ବି ଚେଞ୍ଜ ହେଲା, 5 ନମ୍ବରଟା ବି ଚେଞ୍ଜ ହେଲା, 6 ଚେଞ୍ଜ ହେଲା, 7 ଚେଞ୍ଜ ହେଲା, 8 ବି ଚେଞ୍ଜ ହେଲା। ତ କେହନି ଲେଟର୍ ଯଦି ଆଲଫାବେଟିକାଲ ଅର୍ଡରରେ ଗ୍ରେସଫୁଲ୍କେ ସଜାଲା ପରେ କେହନି ଲେଟର୍ ବି ତାକର ପ୍ଲେସ୍ରେ ନି ରହିଲେ, ସବେ ଚେଞ୍ଜ ହେଇଗଲେ, ତ କାଣା ହେବା ଉତ୍ତର? ନନ୍। କାଣା ହେବା? ନନ୍। ତ ଚାଲ 9 ନମ୍ବରକେ ଯିମା। ଫେନ୍କେ ଛୋଟ କରବାକେ ପଡ଼ବା। ହଁ, ଇଟା ହଉଛେ ଆମର ସିଲୋଜିଜିମ୍ସ ବାଲା କ୍ୱେଶ୍ଚନ୍ଟି। ତ ଦେଖ, all gabions, sorry, all gabions are walls, all gabions are wall। ତ ଏନକେ G ଲେଖିଦିଅ, ଆର୍ ୱାଲ୍ କହିଛେ ତ ୱାଲ୍କେ ବଡ଼ କର। ତ G ଟା ଭିତରେ ରହିଗଲା ସମ୍ପୂର୍ଣ୍ଣ ଭାବରେ W ର, ହଁ କି ନାଇଁ? ତାରପରେ all concrete are wall, all concrete, concrete ଟା ବି ଗୋଟେ ଅଛେ ବୋଲେ C, ସେଟା ବି total wall, all concretes are wall, total wall ଭିତରେ ରହେବା, ହଁ କି ନାଇଁ? ଆଉ ଗୋଟେ ଅଛେ all bridges are wall, ସେନ୍ତା ଗୋଟେ ଛୋଟ B ଟେ ବି କର, ଯେନ୍ ବ୍ରିଜେସ୍ ହେ, ଇ ବ୍ରିଜେସ୍ ବି ଟୋଟାଲ ୱାଲ୍ କାର୍ ଭିତରେ ରହେବା? ୱାଲ୍, ଇ ଆମର ୱାଲ୍ ଭିତରେ ରହେବା, ହଁ କି ନାଇଁ? ତ ଯଦି ୱାଲ୍ଟା ବଡ଼ ହେ, ଇ ୱାଲ୍ ଭିତରେ ଏକା କାଣା ରହେବେ? ଗେବିଅନ୍ସ ବି ରହେବେ, କଂକ୍ରିଟ୍ସ ବି ରହେବା, ଆଉ ବ୍ରିଜ୍ ବି ରହେବା, ହଁ କି ନାଇଁ? ଦେଖ ତ କେନ୍ଟା ହେବା? Some bridges are gabions। ତ ବ୍ରିଜେସ୍ ଆଉ ଗେବିଅନ୍ସ ଭିତରେ କିଛି ସମ୍ ମାନେ କ୍ରସ୍ କରିବେ ବୋଲେ କିଛି ଗ୍ୟାରେଣ୍ଟି ଅଛେ କି? ନାଇଁ ନ, ଆମକେ ବୋଲେ ହେନ୍ତା ସମ୍ପର୍କ ନାଇଁ ଦିଶବାର୍, ତ ଏଇଟା ତ ନି ଏକା ହୁଏ। Some concrete are bridges। ଇ ବ୍ରିଜେସ୍ ଆଉ କଂକ୍ରିଟ୍ ଭିତରେ ବି ଏନ୍ତା କାଣା କ୍ରସ୍ କରବେ ବୋଲେ କିଛି ସମ୍ପର୍କ ନାଇଁ ନ। ଆମକେ ତିନିଟାରୁ ସେଟା ଶୂନ ନି ମିଲି, ତ ଏଇଟା ବି ନି ହୁଏ। ତ କେନ୍ଟା ଠିକ୍ ଉତ୍ତର ହେବା? Neither conclusion A nor 2 follows, ଏଇଟା ହେବା ଠିକ୍ ଉତ୍ତର, ହଁ କି ନାଇଁ? ତ ଏନ୍ତା କରି ତମେ ଏଟାକେ ସଲ୍ଭ କରବ। ଚାଲ ଏଟାକେ ଦେଖ, ଦେଖ ଇନ ଦୁଇଟା ଡଲାର ସିମ୍ବଲ ଅଛେ, ତାପରେ ଇନ ଗୁଟେ ହେଇଗଲା, ଆଉ ଦୁଇଟା କାଣା ପଳେଇ ଆଇଲା? ପରସେଣ୍ଟେଜ ସିମ୍ବଲ ପଳେଇ ଆଇଲା। ତାପରେ ଦେଖ, ଇନ୍ ଡଲାର ସିମ୍ବଲ ଗୁଟେ ଏକା ରହେଲା, ପରସେଣ୍ଟେଜ ସିମ୍ବଲରୁ ଗୁଟେ କଟିଗଲା, ହଁ କି ନି? ଗୁଟେ କଟିଗଲା, ଆଉ ଇନ ଫେନ୍ ତିନିଟା ତ୍ରିଭୁଜ ପଳେଇ ଆଇଲା। ଦେଖ ଫେନ୍ ଡଲାର ଚିହ୍ନ ଗୁଟେ ଗୁଟେ ରହେଲା, ପରସେଣ୍ଟେଜ ଚିହ୍ନ ଗୁଟେ ଗୁଟେ ରହେଲା, ଆଉ ଇନ ତିନିଟା ତ୍ରିଭୁଜ ଥିଲା, ସେଟା ଦୁଇଟା ହେଇଗଲା, ହଁ କି ନି? ତ ଇନ କାଣା ହେବା ନେକ୍ସଟ? ମାନେ ଗୁଟେ ଗୁଟେ କମିତେ ଯାଉଛେ। ଇନ ଡଲାର ସିମ୍ବଲ ତ ରହେବା, ଏଥିରେ ଅଛି, ପରସେଣ୍ଟେଜ ସିମ୍ବଲ ରହେବା, ଏଥିରେ ଅଛି, ତ୍ରିଭୁଜ ଦୁଇଟା ରହେବା, ତ୍ରିଭୁଜ ଦୁଇଟା ଏଥିରେ ଅଛି। ଇନ ଚାରଟା ଗୋଲ ଅଛେ, ଇନ କେତେଟା ଗୋଲ ହେଇଯିବା? ତିନିଟା ଗୋଲ ହେଇଯିବା। ଇନ ଦୁଇଟା ଗୋଲ ଅଛେ, ତ ଇ ଅପସନ୍ ନି ହୁଏ। ଇନ କେତେଟା ଗୋଲ ଅଛେ? ଇନ ପାଞ୍ଚଟା ଗୋଲ ଅଛେ, ତ ଇ ଅପସନ୍ ବି ନି ହୁଏ। ଇନ ତିନିଟା ଗୋଲ ଅଛେ, ଇନ ତିନିଟା ଗୋଲ ଅଛେ, ଏ ଦୁଇ ଭିତରୁ କେନ୍ଟା ଗୁଟେ ହେବା। ତ ଚାଲ ଏବେ U କେ ଦେଖ। ଦେଖ, ଇନ ବି ତମେ ଗୁଟେ ଜିନିଷ ନୋଟିସ୍ କର, ଇନ ଦୁଇ ଥିଲା, ହଁ। ଦେଖ, ଇ ଅପସନ୍ କେ ଦେଖ, ଇନ ତ୍ରିଭୁଜ ଦୁଇଟା ନାଇଁ ନ, ହଁ କି ନାଇଁ? ତ୍ରିଭୁଜ ଦୁଇଟା ଅଛେ, ତ କେନ୍ଟା ଠିକ୍ ହେବା? ଇଟା ଠିକ୍ ହେବା, ଇଟା ନି ହୁଏ। ତ ଇଟା ହିଁ ଆମର ଠିକ୍ ଉତ୍ତର। ତ୍ରିଭୁଜ ଯଦି ଦୁଇଟା ରହବାର କଥା ନା, ତ୍ରିଭୁଜ ତିନିଟା ଥିଲା ବେଲେ ଦୁଇ ହେଇଛେ, ତ ଇଆଡ଼େ ବି ଦୁଇ ରହେବା, ହଁ କି ନାଇଁ? ତ ଏନ୍ତା କରି ତାକେ ତମେ ସଲ୍ଭ କରବ, ଖାଲି ରିଲେସନ୍ ନର୍ବାର୍ ଲାଗି ଚେଷ୍ଟା କରବ, ବାକି ଅଟୋମେଟିକାଲି ହେଇଯିବା। ଦେଖ, କ୍ଲୋନ୍, ତ Clone is written as BLUKU। ତ CLONE, clone କେ କେନ୍ତା ଲେଖା ଯାଇ ପାରବା? BLUKU। ସିଧା ସିଧା ଦିଶୁଛେ କି ଇନ ଏକ କମିଛେ, ହଁ କି ନାଇଁ? ଇନ ଏକ କମିଛେ, ଇଟା ସେମ୍ ଅଛେ। ତ ସେକେଣ୍ଡଟା ବି ଦେଇଛେ ଗୁଟେ ରିଲେସନ୍, ଦେଖ, BOUND, bound, ତ କେନ୍ତା ଲେଖା ଯାଇ ପାରବା? AOAKT। ତ କାଣା ହଉଛେ ଦେଖ, ଇନ ଏକ କମୁଛେ, ସେକେଣ୍ଡଟା ସେମ୍ ହଉଛେ, ହଁ କି ନାଇଁ? ତ ଇନ ବି ନାଇଁ, N ରୁ ଏକ କମଲେ କାଣା ହେବା? M। ତ M ବାଲା ଦେଖ, N ରୁ ଏକ କମବା, N ରୁ ଏକ କମଲେ କାଣା? M ହେସି। ତ ଇଟା ତ N ଅଛେ, ଇ ଅପସନ୍ କଟଲା, ଇଟା ବି N ଅଛେ, ଇ ଅପସନ୍ କଟଲା, ତ ଇ ଦୁଇ ଭିତରୁ କେନ୍ଟା ଗୁଟେ ହେବା। ତାପରେ I ଅଛେ, ଦୁଇଥିରେ I ଅଛେ, I ରହେବା ଏକା। ଦେଖ, ଇନ ଦେଖ, ଇନ ଚାରଟା ଅପସନ୍ ସେମ୍ ଅଛେ, ଇ ସେ ଚାରଟା ଲେଟର୍ ସେମ୍ ଅଛେ, ଇ ଅପସନ୍ରେ ବି ଚାରଟା ଲେଟର୍ ସେମ୍ ଅଛେ। ତ ବାକି ଖେଲ୍ ରହେଲା କେନ? ଲାଷ୍ଟ ଥିରେ। ତ ଲାଷ୍ଟ ତାର ସମ୍ପର୍କ କାଣା ଦେଖ, ଇ ହଉଛେ 5 ନମ୍ବରଟା, U ହଉଛେ 21 ନମ୍ବରଟା। ଗ୍ୟାପ୍ କେତେ ହେଲା? 21ରୁ 5 ଗଲେ 16, ଗ୍ୟାପ୍ ରହେଲା 16। D ହଉଛେ 4 ନମ୍ବରଟା ଲେଟର୍, ଆଉ T ହଉଛେ 20 ନମ୍ବର ଲେଟର୍। ଗ୍ୟାପ୍ କେତେ ରହେଲା? 16। ବାସ୍, ସିମ୍ପଲ୍। ବେଲେ ଯେନ୍ ଇନ ନିଚେର E number letter ବୋଲେ 5 ରେ କେନ୍ ଲେଟର୍ ନେଲେ 16 ଗ୍ୟାପ୍ ରହେବା? 21 ନମ୍ବର ଲେଟର୍। କେନ୍ଟା? 21 ନମ୍ବର ଲେଟର୍ ହଉଛେ ଆମର U। ତ ଲାଷ୍ଟକେ କାଣା ହେବା? U ହେବା। ତ କେନ୍ ଅପସନ୍ରେ U ଅଛେ? E ଅପସନ୍ରେ ଦେଖ U ଅଛେ। ଅଛେ କି ନା? ଦେଖ, ଇଟା U ଅଛେ। ତ B number ହେବା ତମର ଠିକ୍ ଉତ୍ତର, ହଁ କି ନାଇଁ? ତ ଏନ୍ତା କରି ତମେ ସଲ୍ଭ କରବ, ଖାଲି ଚେକ୍ କରବ, ଅପସନ୍ ଆଡ଼ୁ ବି ଯିବ, ଖାଲି ଆଡ଼ୁ ଯିବା ନାଇଁ, ଅପସନ୍ ଆଡ଼ୁ ବି ଯିବ, ଏ ସୁର୍ ପାଇଯିବ, ହଁ କି ନାଇଁ? ତ ଚାଲ ନେକ୍ସଟ କ୍ୱେଶ୍ଚନ୍କେ ଯିମା। SBCF is related to RADG. SBCF RADG। ଦେଖ, RS, AB ଏକ ଏକ ବଢ଼ିଥିଲେ ଗଲା, ହଁ କି ନାଇଁ? DC ବୋଲେ ଏକ କମଲା ଇନ, ଇନୁ ଇନକେ ଏକ କମଲା, ବୋଲେ ଇନୁ ଇନକେ ଏକ ବଢ଼ଲା ଇହାଦେ। ଶୁନ, ପହଲାରେ କାଣା ହଉଛେ? ଏକ କମିତେଲ୍ ଯାଉଛେ। SBCF RAD ଯଦି ଉପର ଆଡ଼ୁ ତଲକେ କର୍ମା, ବୋଲେ ଏକ କମିତେଲ୍ ଯାଉଛେ। S ଏକ ବୋଲେ B ପରେ A ଆଉଛେ ବୋଲେ ଏକ କମିତେଲ୍ ଗଲା, ତାପରେ C ପରେ D ଏକ ବଢ଼ିତେଲ୍ ଗଲା, F ପରେ G ଏକ ବଢ଼ିତେଲ୍ ଗଲା, ହଁ କି ନି? ପହଲା ଦୁଇଟା ଲେଟର୍ରେ ଏକ କମିତେଲ୍ ଯାଉଛେ, ଲାଷ୍ଟ ଦୁଇଟା ଲେଟର୍ରେ ଏକ ବଢ଼ିତେଲ୍ ଯାଉଛେ। ସିମ୍ପଲ୍। ତ ଏଟାକେ ଲେଖିଦିଅ ସାଙ୍ଗେ ସାଙ୍ଗେ GUAX, GUAX। ତ କାଣା ହେବା? ଏକ କମିତେଲ୍ ଯିବା, F ହେବା। ଦେଖ, F ବାଲା ଅପସନ୍ ସବୁ ଅଛେ। U ଏକ କାଣା ହେବା? କମିତେଲ୍ ଯିବା ବୋଲେ T, ହଁ କି ନି? FT, FT ତିନି, ଏଇଟା ଗୋଟେ କଟିଗଲା, ତିନିଟା ଅପସନ୍ରେ ଅଛେ। ତାପରେ A ରେ କାଣା ଏକ ବଢ଼ିତେଲ୍ ଯାଉଛେ, FTB ଆର୍ X ପରେ Y, FTBY, ଏକ ବଢ଼ିତେଲ୍ ଯିବା ନା, ତ FTBY ହେବା ଆମର ଠିକ୍ ଉତ୍ତର। ଆଦେ, FTBY ହେବା ଆମର ଠିକ୍ ଉତ୍ତର। ତ ଏନ୍ତା ତମେ ସଲ୍ଭ କରବ, ଖାଲି ଲେଖିତେଲ୍ ଯିବ, ଖାତାରେ ଟିକେ ଲେଖିଦେବ, ଅଟୋମେଟିକାଲି ସୁର୍ ମିଲିଯିବା। ଚାଲ ନେକ୍ସଟ କ୍ୱେଶ୍ଚନ୍କେ ଯିମା। ଏଇଟା ହଉଛେ ଆମର ସିଟିଂ ଆରେଞ୍ଜମେଣ୍ଟର, ତାକେ ଟିକେ ବଡ଼ କର୍ମା। ଦେଖ, ସେଭେନ୍ ପିପୁଲ୍, ସେଭେନ୍ ପିପୁଲ୍ କହେଲା ତ କାଁ କରବ? ପହଲାରୁ ଏକା ସାତଟା ଗାର୍ କାଟିଦେବ, 1, 2, 3, 4, 5, 6, 7, ହେଲା। Are sitting in a straight line facing north, ହେଲା, ଫେସିଂ ନର୍ଥ, ସବେ ନର୍ଥକେ ଫେସ୍ କରୁଛନ୍ ବୋଲେ ଏନ୍ତା, ଏଟା ନି କାଟଲେ ବି ଚଲବା। M is sitting to the immediate left of P। ତ M, ଦେଖ, ଏଟା କେନ୍ତା କରବ? M ଟା ତ ପହଲା ଗାର୍ ନି ଟାନି ଗଲେ ବି କରି ହେସି, ପହଲା ଗାର୍ ନି ଟାନବ, ପହଲା ଯେନ୍ଟା ପଢୁଛ ତାହାକେ ପହଲା ସେଟାକେ ଭିଜୁଆଲାଇଜ୍ କରବାର୍ ଲାଗି ଚେଷ୍ଟା କରବ। ଯେନ୍ତା କି ଦେଖ, ଏଟାକେ ନି ପହଲା କରୁ, ଚାଲ, ଯେନ୍ତା ଯେନ୍ତା କହୁଛେ ହେନ୍ତା ହେନ୍ତା କର୍ମା। M is sitting to the immediate left of P, ବୋଲେ P ର ଇମିଡ଼ିଏଟ୍ ଲେଫ୍ଟ କିଏ ଅଛେ? M ଅଛେ। ଇମିଡ଼ିଏଟ୍ ଲେଫ୍ଟରେ, ପାର ଲାଗିକରି ଲେଫ୍ଟରେ M ଅଛେ, ହେଲା। ତାରପରେ O is sitting to the middle of left of Q. O is sitting to the immediate left of Q. Q ର ଇମିଡ଼ିଏଟ୍ ଲେଫ୍ଟରେ O ଅଛେ। ତ ଇନ O ଯେନ ବି ରହେବା, ତାର ଆଗେ କିଏ ରହେବା? Q ଟା ରହେବା, ହଁ କି ନାଇଁ? ତାରପରେ ଦେଖ, ଟିକେ ଅଲଗା ରଖିଦେଇଥିବ, କାଏଁ ଇନ କିଛି ବି ରହିପାରେ ମଝିରେ, ହଁ କି ନାଇଁ? ତାପରେ ଦେଖ, R is sitting to the immediate right of P, ବୋଲେ P ର ଇମିଡ଼ିଏଟ୍ ରାଇଟ୍ରେ କିଏ ଅଛେ? R ଅଛେ। କିଏ ଅଛେ? R ଅଛେ, ହେଲା କି ନାଇଁ? ତାରପରେ N the immediate left of L, L ର ଇମିଡ଼ିଏଟ୍ ଲେଫ୍ଟରେ ଅଛେ R, ବୋଲେ L ଟା ଇ ମଝିରେ ରହେବା। L ର ଇମିଡ଼ିଏଟ୍ ଲେଫ୍ଟରେ ରହେଲା R, ଆଉ P ର ଇମିଡ଼ିଏଟ୍ ରାଇଟ୍ରେ ରହେଲା, ହଁ କି ନାଇଁ? ତାରପରେ କେତେଟା ହେଲେ? 3 2 5, 3 3 6ଟା ହେଲେ, ଆଉ ଗୁଟେ ଅଛେ। N is sitting to the immediate right of L. L ର ଇମିଡ଼ିଏଟ୍ ରାଇଟ୍ରେ କିଏ ଅଛେ? N ଅଛେ, ହଁ କି ନାଇଁ? ତ ଏଟା କେନ୍ତା ଦିଶଲା? M, P, R, L, L ର ଇମିଡ଼ିଏଟ୍ ରାଇଟ୍ରେ N ଅଛେ, ତାପରେ O, ତାପରେ Q। ସରଲା। Who is sitting second to the left of N? N ର ସେକେଣ୍ଡ ଟୁ the left, ଲେଫ୍ଟରେ ସେକେଣ୍ଡ ବୋଲେ ଏଟା ହଉଛେ ଫାର୍ଷ୍ଟଟା, ସେକେଣ୍ଡଟା ହଉଛେ କି? R। ତ R ହେବା ଆମର ଠିକ୍ ଉତ୍ତର, ହଁ କି ନାଇଁ? ତ ଯେନ୍ତା ଯେନ୍ତା କଣ୍ଡିସନ୍ ଅଛେ ତାହାକେ ପହଲା ଫିଲ୍ଅପ୍ କରିତେଲ୍ ଯାଅ, ମଝିରେ ଯଦି କେନ ଏଡ୍ କରବାକେ ପଡ଼ବା, ଏଡ୍ କରିତେଲ୍ ଯାଅ, ଲାଷ୍ଟକେ ଲେଖିଦେବ ଫାଇନାଲଟା, ଆଉ କ୍ୱେଶ୍ଚନର ଆନ୍ସର ଦେବ। ସରଲା। ଚାଲ ନେକ୍ସଟ କ୍ୱେଶ୍ଚନ୍କେ ଯିମା। ଭେନ୍ ଡାଇଗ୍ରାମ ବାଲା କ୍ୱେଶ୍ଚନ୍। ଇ ଯେନ୍ ଫିମେଲ୍ କାର୍ଡ଼ିଓଲୋଜିଷ୍ଟ ଆଉ ଇଞ୍ଜିନିୟର ଅଛନ୍, ଇଟା କେନ୍ଟା ଭଲ୍ ଭାବରେ ଦେଖୁଛେ? ଦେଖ, ଗୋଟେ ଫିମେଲଟା, ଗୋଟେ କାର୍ଡ଼ିଓଲୋଜିଷ୍ଟଟା ଗୋଟେ ଫିମେଲ୍ ହେଇପାରେ କିମ୍ବା ମେଲ୍ ବି ହେଇପାରେ, ଆଉ ଗୋଟେ ଇଞ୍ଜିନିୟରଟା ଗୋଟେ ଫିମେଲ୍ ହେଇପାରେ କିମ୍ବା ମେଲ୍ ବି ହେଇପାରେ। କାର୍ଡ଼ିଓଲୋଜିଷ୍ଟଟା ଗୋଟେ ଇଞ୍ଜିନିୟର ହେବା କି ନି ହେବା, ଆମର କିଛି ହେନ୍ତା କିଛି, ବୋଇଲେ ଗୋଟେ କାର୍ଡ଼ିଓଲୋଜିଷ୍ଟ ଇଞ୍ଜିନିୟର ହେଇ ବି ପାରେ, ନି ବି ହେଇପାରେ, କିଏ ଜାନିଛେ? ତ ଇଟା ତ କେନ୍ଟା ହେବା ଦେଖ, ଇଟା ହେବା କେଁ? ଇଟା ବିଲକୁଲ ନି ହୁଏ। କାଏଁଥି ବୋଇଲେ ଇଟା କାଣା ଦେଇଛେ? ଜଣଙ୍କର ଭିତରେ ଆର୍ ଜଣେକେ ଦେଇଛେ। ବୋଇଲେ ଯଦି ମନେକର ସବୁ ଫିମେଲ୍ କାର୍ଡ଼ିଓଲୋଜିଷ୍ଟ ବି ହେଲେ, ହେଲା, ତ ହେନ୍ତା କିଛି ତ ସମ୍ପର୍କ ନାଇଁ ନା କି ସବୁ ଫିମେଲ୍ କାର୍ଡ଼ିଓଲୋଜିଷ୍ଟ ହେବେ ବୋଲି। ତ ଇଟା ନି କା ହୁଏ। ତିନିଟା କାର୍ଡ଼ିଓଲୋଜିଷ୍ଟ, ଇଞ୍ଜିନିୟର, ଫିମେଲ୍ ଭିତରେ ଏନ୍ତା ଇ ସମ୍ପର୍କ ତ ବିଲକୁଲ ନାଇଁନ କି ସବୁ ଫିମେଲ୍ କାର୍ଡ଼ିଓଲୋଜିଷ୍ଟ ହେବେ, ସେ ସବୁ କାର୍ଡ଼ିଓଲୋଜିଷ୍ଟ ଇଞ୍ଜିନିୟର ହେବେ। ତ କେନ୍ଟା? ଇଟା ବି ନି ହୁଏ। ତ କେନ୍ଟା ଭଲ୍ ଭାବରେ ସୁଝୁଛେ? ଇଟା ଯଦି ଫିମେଲ୍ ହେବା, ତ କେତେଟା ଫିମେଲ୍ କାର୍ଡ଼ିଓଲୋଜିଷ୍ଟ ବି ହେବେ ଆଉ କେତେଟା ଫିମେଲ୍ ଇଞ୍ଜିନିୟର ବି ହେବେ। ତ ଇଟା ହଉଛେ ଠିକ୍ ଉତ୍ତର, 1 ନମ୍ବର ଅପସନ୍ ବାଲା ଠିକ୍ ହେବା। ହଁ କି ନି? ଏନ୍ତା ତମେ କ୍ୱେଶ୍ଚନ୍ ଆନ୍ସର୍କେ ଦେବ। ଚାଲ, ଏଇ ବାଲା କର୍ମା। 16 number question. What should come in the place? Question ମାର୍କର ପ୍ଲେସ୍ରେ କାଣା ହେବା? ଦେଖ, 4, 6, 10, 18 ଆଉ 34। ଦେଖ, ଏଙ୍କ ଭିତରେ ଗ୍ୟାପ୍ ପହଲା ଆମେ ଚେଷ୍ଟା କରବ। କେତେ କେତେ ଅଛେ? 2, 4, 8, 16। ଦେଖୁଛ, 2, 4, 8, 2, 4, 8, 16 ହଉଛେ ବୋଇଲେ କାଣା? 2ର ତାର୍ ପାୱାର ବାଲା, ହଁ କି ନି? 2ର ପାୱାର 2 ହେଲେ 4, 2ର ପାୱାର 3 ହେଲେ 8, 2ର ପାୱାର 4 ହେଲେ 16। ତ 2ର ନେକ୍ସଟଟା କାଣା ହେବା? 2ର ପାୱାର 5 ବୋଇଲେ କେତେ? 32। 2 ଦୁନେ 4, 4 ଦୁନେ 8, 8 ଦୁନେ 16, 16 ଦୁନେ 32। ତ 34ରେ 32 ମିଶାଲେ କେତେ? 66। ତ 66 ହେବା ଇତାର ଠିକ୍ ଉତ୍ତର। ସିମ୍ପଲ୍, ହଁ କି ନି? ତ ଗ୍ୟାପ୍ ଦେଖଲା କା ତମର ବହୁତ ଜିନିଷ ସୋର୍ ମିଲି ଯାଏସି। ଦେଖ, ଇଟା ଦେଖ, ଡାଇସ୍ ବାଲା ପ୍ରୋବ୍ଲେମ୍। ଡାଇସ୍ ବାଲା ପ୍ରୋବ୍ଲେମ୍ କାଣା? ତ ଇନ which face is opposite to the E? E ନ ଅଛେ କେଁ? E ତ ଇଥିରେ ଦିଶୁଛେ ତମକେ? ନାଇଁ। ଇଥିରେ ଦିଶୁଛେ ତମକେ? ନାଇଁ। ତ କମନ୍ କାଣା ଅଛେ? R common ଅଛେ, ଦୁଇଥିରେ R common ଅଛେ। ଇନ କାଣା ଅଛେ? L T ଅଛେ, ଇନ ଅଛେ O ଆଉ R ଅଛେ, ହଁ କି ନି? O ଆଉ R ଅଛେ। ତ ଇଟାକେ ଲେଖିଦିଅ O ଆଉ A। ତ R ତ ସେମ୍ ରହେଲା, ହଁ କି ନି? ତ L ର ଅପୋଜିଟ୍ କିଏ ହେବା? O ହେବା। T ର ଅପୋଜିଟ୍ କିଏ ହେବା? A ହେବା। ଯଦି ଏନ୍ତା ଯଦି ସମାନ ଫେସ୍, ଗୁଟେ ଏନ୍ତା ଦୁଇଟା ଡାଇସ୍ରେ ଏନ୍ତା ଫେସ୍ଟେ ନୁରବ, ଯେନ୍ଟା କି ଦୁଇଥିରେ ସେମ୍ ଥିବା। ଆଉ ବାକି ତାପରେ ତାକେ ଲେଖିଦେଲେ ଯିବ, ଇଟାକେ ଯେନ୍ତା କ୍ଲକୱାଇଜ୍, ଯଦି ଇଟାକେ କ୍ଲକୱାଇଜ୍ ଲେଖୁଛ, ଇଟାକେ ବି କ୍ଲକୱାଇଜ୍ ଲେଖବ। R L T ଲେଖୁଛ, ଇଟାକେ ବି R O A ଲେଖବ। ଇଟାକେ ଯଦି R T L ଲେଖୁଛ, ଇଟାକେ ବି R A O ଲେଖବ, ହଁ କି ନି? ତ ଯେନ୍ଟା ଇଟା ତ ସେମ୍ ହେଲା କି ନି? ତ ଏଇ ଦୁଇଟା L ର ଅପୋଜିଟ୍ ହେବା O, ଆଉ T ର ଅପୋଜିଟ୍ ହେବା A। ତ ଇଟା କେତେଟା ଗଲା? ଏକ, ଦୁଇ, ତିନି, ଚାରି, ପାଞ୍ଚଟା ଗଲା। ତ ଭାଇ କେନ୍ଟା ରହେଲା? କେନ୍ଟା ଗୋଟେ ରହେଲା? E opposite ରହେଲା। କେନ୍ଟା ରହେଲା? E। ତ E ର ଅପୋଜିଟ୍ କିଏ ହେବା? R ଏକା ହେବା, ହଁ କି ନି? ଛଅଟା ତ ଥିସି ନା ଫେସ୍, ଗୁଟେ ଫେସ୍ ର ଦେଖ, L ର ଇ ଦୁଇଟା ଚାରିଟା ଫେସ୍ ଗଲାନ, ତ ବାକି କେନ୍ ଇ ଦୁଇଟା ଫେସ୍ ରହିଲେ, R ଆଉ E ରହିଲେ, ତ R ର ଅପୋଜିଟ୍ କିଏ ହେବା? E। ତ E ର ଅପୋଜିଟ୍ କିଏ ହେବା? R। R ହେବା ଇତାର ଠିକ୍ ଉତ୍ତର। ବୁଝିପାରିଲ ତ? ପହଲା କମନ୍ ବାଲା ଫେସ୍, କମନ୍ ଫେସ୍କେ ନୁରବ, ଦୁଇଥିରେ କେନ୍ଟା କମନ୍ ଅଛି, ହଁ କି ନି? ତାହାକେ ସରିଲା। ଦେଖ, ଇନ ଯେନ୍ଟା କି ଦେଖ, ଆଉ ଗୁଟେ କ୍ୱେଶ୍ଚନ୍ ମୁଇଁ ଇନ କରିଦଉଛେଁ, ଇନ କରିଦଉଛେଁ। ଦେଖ, ମନେକର ଏନ୍ତା ଅଛି, ଇନ ରହେଲା M T S, ଇନ ବି ରହେଲା M G T। ଆର୍ ତମକେ ପଚରିଦେଲା P ର ଅପୋଜିଟ୍ କିଏ ହେବା? ତମକେ ଦୁଇଥିରେ P ଦିଶୁଛେ କେଁ? ନି ଦିଶବାର୍। କିନ୍ତୁ କମନ୍ କାଣା ଅଛେ? M common ଅଛେ, ହଁ କି ନି? ତ M କେ ଲେଖଲ, M T S। ମୁଇଁ ଯଦି ଇଟାକେ ଏନ୍ତା ଲେଖୁଛେଁ, ଇଟାକେ ବି କେନ୍ତା ଲେଖ୍ମି? M G D। ତାର ଅର୍ଥ କାଣା ହେଲା କି T ର ଅପୋଜିଟ୍ G ହେବା, S ର ଅପୋଜିଟ୍ D ହେବା। ତ ଆଉ ଗୁଟେ କେତେଟା, ଆର୍ ଦୁଇଟା ଫେସ୍ ରହିଲେ, କେନ୍ଟା ରହିଲେ? P ଗୁଟେ ରହେଲା, M ଗୁଟେ ରହେଲା। ତ P ର ଅପୋଜିଟ୍ କିଏ ହେବା? M ହେବା। ବୁଝିପାରିଲ ତ? ତ ଏନ୍ତା କରି ତମେ ଡାଇସ୍ ବାଲା କ୍ୱେଶ୍ଚନ୍ର ଆନ୍ସର୍ ଦେବ, ହେଲା। ଚલો ନେକ୍ସଟ ଯିମା 18 number question. In a certain code language BSGN written as 5, 22, 10, 17। ଦେଖିଲା ସୁର ମିଲୁଛେ, B ର ନ୍ୟୁମେରିକାଲ ଭ୍ୟାଲୁ କେତେ? 2। 2ରେ 3 ମିଶିଲେ 5। S ର ନ୍ୟୁମେରିକାଲ ଭ୍ୟାଲୁ କେତେ? 19। 19ରେ 3 ମିଶିଲେ 22। G ର ନ୍ୟୁମେରିକାଲ ଭ୍ୟାଲୁ କେତେ? 7। 7ରେ 3 ମିଶିଲେ 10। N ର ନ୍ୟୁମେରିକାଲ ଭ୍ୟାଲୁ କେତେ? 14। 14ରେ 3 ମିଶିଲେ 17। ତ 3 ମିଶିତେଲ୍ ଯାଇଛେ। ତାକର୍ ନିଜର ନ୍ୟୁମେରିକାଲ ଭ୍ୟାଲୁରେ 3 ମିଶିତେଲ୍ ଯାଇଛେ। ତ ସିମ୍ପଲ୍, P ବେଲେ କେତେ? ଇନ ଯେନ୍ P J D Q ଅଛେ, P ର ଭ୍ୟାଲୁ କେତେ ହେ? 16। 16ରେ 3 ମିଶିଲେ କେତେ ହେବା? 19। 19 ମାତ୍ର ଦେଖ ଗୁଟେ ନ ଅପସନ୍ରେ ଅଛେ, ତ ଇଟା ହିଁ ଠିକ୍ ଉତ୍ତର ହେବା। ଆଉ ବାକି ଆମକେ କରବାର୍ ଆଗକେ ନାଇନ। ଯଦି କରବାର୍ ଲାଗି ଚାହୁଁଛ, କରି ବି ଦିଅ। J ର ନ୍ୟୁମେରିକାଲ ଭ୍ୟାଲୁ କେତେ? 10। 10ରେ 3 ମିଶିଲେ 13, ଦେଖ ଅଛେ। D ର ନ୍ୟୁମେରିକାଲ ଭ୍ୟାଲୁ କେତେ? 4। 4ରେ 3 ମିଶିଲେ 7, ଦେଖ ଏଥିରେ ଅଛେ। Q ର ନ୍ୟୁମେରିକାଲ ଭ୍ୟାଲୁ କେତେ? 17। 17ରେ 3 ମିଶିଲେ 20, ଦେଖ ଆଦେ ଅଛେ, ହଁ କି ନାଇଁ? ତ ଚାଲ ନେକ୍ସଟ କ୍ୱେଶ୍ଚନ୍କେ ଯିମା। 19 ନମ୍ବର କ୍ୱେଶ୍ଚନ୍, ଇଟା ବି କାଣା? ସିଟିଂ ଆରେଞ୍ଜମେଣ୍ଟସ୍, ହଁ, ଛୋଟ କରବାକେ ପଡ଼ବା ଟିକେ। ଦେଖ, eight people are sitting in two parallel line। ସରିଲା। ଚାର୍ ଚାର୍ ପିପୁଲ୍ ଇଚ୍, ବୋଲେ ଚାରଟା, ବୋଲେ ଦୁଇଟା ଲାଇନ୍ରେ ଅଛନ୍। ପାରାଲାଲ୍ ଲାଇନ୍ସରେ ଅଛନ୍, ଚାର୍ ଚାର୍ଟା ପିପୁଲ୍ ଅଛନ୍, ହଁ କି ନି? ସାଙ୍ଗେ ସାଙ୍ଗେ ସରଲା। ଦେଖ, DEOS ଗୁଟେରେ ଅଛନ୍ ଆରୁ FARM ଗୁଟେରେ ଅଛନ୍। ଇଟା ଖାଲି ଦେଖିଥ। ସାଙ୍ଗେ ସାଙ୍ଗେ ଚାଲ, କଣ୍ଡିସନ୍‌କେ ଚାଲ। କଣ୍ଡିସନ୍ କାଣା? ଦୁଇଟା ଲାଇନ୍ ବନେଇ ଦିଅ ଏନ୍ତା କରି। ଜଣେ କାଁ ବୋଲଛେ? ହଁ, ଫେସିଂ ସାଉଥ୍ ଆଉ ନର୍ଥ। ଜଣେ ସାଉଥ୍‌କେ ଫେସ୍ କଲା, ଜଣେ ନର୍ଥକେ ଫେସ୍ କରୁଛେ। ବୋଲେ ଫେସ୍ ଟୁ, ବୋଲେ କାଣା? ଜଣେ ଯଦି ସାଉଥ୍‌କେ ଫେସ୍ କରୁଛେ, ଜଣେ ନର୍ଥକେ ଫେସ୍ କରୁଛେ, ବୋଲେ କାଣା? ଇମାନେ ଫେସ୍ ଟୁ ଫେସ୍ ଅଛନ୍। କେନ୍ତା ଅଛନ୍? ନା ଫେସ୍ ଟୁ ଫେସ୍ ଅଛନ୍, ହଁ କି ନି? ଏନ୍ତା ଫେସ୍ ଟୁ ଫେସ୍ ଅଛନ୍। ଚାଲ, ଏବେ ଯିମା କଣ୍ଡିସନ୍‌କେ। D sits to the left of E, ହେଲା? D sits to the left of E ବୋଲେ Dଟା Eର ଲେଫ୍ଟ ସାଇଡ଼୍‌ରେ ଅଛି, ହଁ କି ନି? ସରି, ଓନ୍ଲି D, only D ବୋଲଛେ। Only D sits to the left of E। ତ Eର ଲେଫ୍ଟରେ ଖାଲି Dଟେ ନ ଅଛେ, ଓନ୍ଲି Dଟେ ନ ଅଛେ। ଯଦି ଇନ ଦେମା ଆମେ Eକେ, ତ ଇନ D ରହେବା, ବୋଲେ Eର ଲେଫ୍ଟରେ ବହୁତ ସାରା ରହିଯିବେ। ତ ଇନ ତ ନି ଏକା ହୁଏ, ଇମ୍ପସିବୁଲ୍, ହଁ କି ନି? ତ ଇନ ତ ନି ଏକା ହୁଏ। ତ କେନ୍ଟା ହେବା? ଦେଖ, ଯଦି କହିଛେ Eର ଇମିଡ଼ିଏଟ୍ ଲେଫ୍ଟ ଆର୍ ଓନ୍ଲି ଲେଫ୍ଟ କିଏ ଅଛେ? D ଅଛେ। ତ E ଇନ ରହେବା, D ଇନ ରହେବା, ହଁ କି ନି? ସରଲା। ରହ, ଇଟାକେ ଭଲସେ ଲେଖମା। ତ ଇଟା ଯଦି E ହେବା, ଇଟା କାଣା ହେବା? D, immediate left, ସାଙ୍ଗେ ସାଙ୍ଗେ ଓନ୍ଲି ଲେଫ୍ଟ, ହଁ କି ନି? ତାପରେ only R sits to the left of A। ତ Aର ଲେଫ୍ଟରେ ଓନ୍ଲି R ଅଛେ, ତ Aକେ ଇନ ରଖବ ବୋଲେ ଇନ ଲେଫ୍ଟରେ ଖାଲି R ରହେବା, ହଁ କି ନାଇଁ? ତ ଏବେ ଦେଖ, ଏବେ କ୍ୱେଶ୍ଚନ୍‌କେ ଟିକେ ପଲେଇ ଆସବ କି which of the following represents the pair facing each other? Facing each other, କିଏ କାହାକେ ଫେସ୍ କଲା? D Rକେ ଫେସ୍ କରିଛେ, ଅଛେ କେଁ ଅପସନ୍‌ରେ? ନାଇଁନ। E Aକେ ଫେସ୍ କରିଛେ, ଅଛେ କେଁ ଅପସନ୍‌ରେ? ଅଛେ, ଇହାଦେ ପହେଲା ଅପସନ୍‌ରେ। ତ ଇଟା ହେବା ଆମର ଠିକ୍ ଉତ୍ତର, ବାକି ସବୁ ଟେଷ୍ଟ କରବାର ନାଇଁନ। ତ ଦୁଇ ତିନିଟା କଣ୍ଡିସନ୍ ଲେଖଲା ପରେ ଟିକେ କ୍ୱେଶ୍ଚନ୍‌କେ ଟିକେ ପଢ଼ି ଦେଖବ, ଭେଲ୍ ହେଇଯିବା କ୍ୱେଶ୍ଚନ୍, ଜଲ୍ଦି ଜଲ୍ଦି ହେଇଯିବା, ହଁ କି ନି? ଯଦି ନି ବି ହେଲା, ତାପରେ ଲାଷ୍ଟ ଆମର କଣ୍ଡିସନ୍ ଦେଇଛେ, ତାହାକେ ଫୁଲଫିଲ୍ କରବାର ଚେଷ୍ଟା କରବ। Only one person sit between D and O। D ଆଉ Oରେ ଗୁଟେ ଓନ୍ଲି ୱାନ୍ ପର୍ସନ୍ ନ ଅଛି, ବୋଲେ କିଏ ଅଛି? E ଅଛି, DEOS, ହଁ କି ନି? ତ ଦେଖ, ବାକି ତ ଇ କଣ୍ଡିସନ୍ ତ ନି ରହେଲା ନା, ତ ଇ କଣ୍ଡିସନ୍ ହିଁ ଫୁଲଫିଲ୍ ହେଇଗଲା, ହଁ କି ନି? ତ ଚାଲ ନେକ୍ସଟ କ୍ୱେଶ୍ଚନ୍‌କେ ଯିମା। କାଣା କହିଛେ next question? What will come in place of the question mark in the following question if, ଇଟାକେ ପଢ଼ବାର୍ ଲାଗି ନାଇଁନ, ଡାଇରେକ୍ଟ ଇଟା ଦେଖଲ, ଏନ୍ତା ଅଛେ ବୋଲେ ଆମର ରିଜନିଂରେ କାଣା ହେସି, ଇନ୍ ସିମ୍ବଲ୍ ମାନେ ଇଣ୍ଟରଚେଞ୍ଜ ହେଇଥିସି, ହଁ କି ନି? ତ ଇନ କାଣା ଅଛେ? ହରଣ ବାଲା ଚିହ୍ନ ଗୁଣନ ହେଇଯାଇଛେ, ହଁ କି ନି? ତ ହରଣ ବାଲା ଚିହ୍ନ ଗୁଣନ ହେଇଯାଇଛେ, ଆଉ କାଣା ଯୋଗ ବାଲା ଚିହ୍ନ ବିଯୋଗ ହେଇଯାଇଛେ, ହଁ କି ନି? ଯୋଗ ବାଲା ଚିହ୍ନ ବିଯୋଗ ହେଇଛେ, ତ କାଁ କରବ? ଦେଖ, ହରଣ ବାଲା ଚିହ୍ନ ଗୁଣନ ହେଇଛେ, ହଁ କି ନି? ହରଣ ବାଲା ଚିହ୍ନ ଗୁଣନ ହେଇଯାଇଛେ ଇଟା, ହଁ କି ନି? ଇଣ୍ଟରଚେଞ୍ଜ ହେଇଛେ, ତାର ଗୁଣନ ବାଲା ଚିହ୍ନ ବୋଲେ କାଣା ହେବା? ହରଣ ହେବା। ତ ପହେଲା ହରଣ କାଁ ହେସି ଆମର କେନ୍ଥିରେ? ବଡ଼ମାସ ରୁଲ୍ ହିସାବେ। ତ ଏଟାକେ ପହେଲା ଭଲସେ ଟିକେ ସଜେଇ କରି ଲେଖିଦିଅ। ମାଇନସ୍ ବାଲାଟା ପ୍ଲସ୍ ହେଇଥିବା, ତ 50 ପ୍ଲସ୍ 9, ହରଣଟା ଗୁଣନ ହେଇଛେ, 9 ପ୍ଲସ୍ 1, ପ୍ଲସ୍‌ଟା ମାଇନସ୍ ହେଇଛେ, ମାଇନସ୍ 63, ଆଉ ଗୁଣନଟା ହରଣ ହେଇଛେ। ତ ପହେଲା ହରଣ କାଁ ହେସି, ତ ପହେଲା ହରଣ କର। ତ 63 ହରଣ 7 କେତେ ହେବା? 9, ହଁ କି ନି? 9, 7 9 63, ମାଇନସ୍, ତାପରେ ଗୁଣନ ହେସି 9 ଏକେ 9, 50 ପ୍ଲସ୍, ତାପରେ ଇଟାକେ ଯେନ୍ତା ସେନ୍ତା କି ତମେ କର, 9ରୁ 9 ଗଲେ 0, 50 ପ୍ଲସ୍ 0, 50 ହେବା ତାର ଠିକ୍ ଉତ୍ତର। ପହେଲା ଲେଖିଦେବ ଇଣ୍ଟରଚେଞ୍ଜ କରିକରି, ତାପରେ ବଡ଼ମାସ ରୁଲ୍ ଲଗେଇଦେବ, ଏନ୍ତା କରି ତମେ ଏଟାକେ ସଲ୍ଭ କରବ। ତ ଏତେ ହେଇଥିଲା ସିଫ୍ଟ 1ରେ, ବହୁତ ଇଜି କ୍ୱେଶ୍ଚନ୍ ଥିଲା, ଖାଲି ନାଁକେ ଏଡ଼େ ଏଡ଼େ ବଡ଼ କ୍ୱେଶ୍ଚନ୍ ଦେଇଛେ, ତମେ ଖାଲି ପଢ଼ବ ବୋଲେ, ପଢ଼ି ନେବ ବୋଲେ ହିଁ ଉତ୍ତର ହେଇଯିବା, ହଁ କି ନି? ତ ଇଟା ଥିଲା ସିଫ୍ଟ 1ର କ୍ୱେଶ୍ଚନ୍। ତ ନେକ୍ସଟ ଭିଡ଼ିଓରେ ଆମେ GKରେ ଦେଖମା କି GKରେ କାଣା ଆସିଥିଲା। 2/2/2025 ଫାର୍ଷ୍ଟ ସିଫ୍ଟରେ GKରେ କାଁ କ୍ୱେଶ୍ଚନ୍ ଆସିଥିଲା, ତାହାକେ ଆମେ ଡିସ୍କସ୍ କର୍ମା। ତ ଏନ୍ତା ଭାବରେ ଆମର ଇ ଭିଡ଼ିଓ ସାଙ୍ଗେ ଜୁଡ଼ି ରହ, ଇ ସିରିଜ୍ ସାଙ୍ଗେ ଜୁଡ଼ି ରହ, ଯାର୍ ଫଳରେ ତମର SSC GD 2026 exam ତମର ଲାଗି ବହୁତ ଇଜି ହେବା। କାଏଁଥିଲେ PYQରୁ ହିଁ ମୋଷ୍ଟ କ୍ୱେଶ୍ଚନ୍ ଆଏସି। ତ ଆଉ ଇନ ତମର କନସେପ୍ଟ ବି କ୍ଲିୟର ହଉଛେ, ଏନ୍ତା ନାଇଁ ମୁଇଁ ଖାଲି ଉତ୍ତର କହି ଦଉଛେ, ମୁଇଁ ଡିସ୍କସ୍ ବି କରୁଛେ, ହଁ କି ନି? ତ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କର, ଆଉ ବହୁତ ଲୋକ୍ ତକର୍ ପଠ। Thank you, thank you, thank you so much.